ଦେବ ମହେଶ୍ୱର। ଆଚ୍ଛା, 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 ଆଚ୍ଛା। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ध्याये सुवर्णवर्णाभं त्रिनेत्रचारुहासिनीं सर्वलक्षणसम्पन्नमघं दुष्कृतशेखरां चतुर्भुजं शङ्खचक्रधरावळं सुरूपिणीम्। ଆଚ୍ଛା, ଆଚ୍ଛା, ଆଚ୍ଛା। ଉଦ୍ୟତ୍ତ୍ରିଶୂଳନିର୍ବିଘ୍ନ ମହିଷାସିଂହବାହିନୀମ୍। ଜୟ ଦୁର୍ଗା ଭକ୍ତରଞ୍ଜିତ ଖଞ୍ଜିତ ସ୍ୱର୍ଣ୍ଣକାନ୍ତି ଦଣ୍ଡକ ଗଣ୍ଡକ ଘଣ୍ଡକ ସାଚକ ରଣ୍ଡିତ ମଣ୍ଡିତ ମଘଣ୍ଟକ ଶିବ କିଳିକିଳା ନାଦିନୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଦମ ଦମ ପାଦିନୀ ଯମ ଯମ ମଟ୍ଟକ ମଟ ମଟ ଲୋଚନୀ କଟ କଟ ଦେହୁଣୀ ଜପ ଜପ ହାସିନୀ ଗଦ ଗଦ ରାଗିଣୀ ଇମା ଚମ୍ପକ ମଣ୍ଡଳୀ ପାତୁ ମା ଦେବୀ ଦୁର୍ଗେ ଗୋ। ଜିନା ଗୋ ମାମୁଁ। ପିଲା ଗୋ, ହଁ। ବଡ଼ା କାହାକେ ଡାକଲେ ଶୁନବେ ବୋଲୁଛେ? ଏ ମା, ଡାକଲା ରେ ଶୁନବା ବାବା ରେ। କାହାକେ ଡାକଲେ ଶୁନବେ ବୋଲୁଛେ? ଏ ମା, ଡାକ ବୋଲୁଛେ, ଛାଡ଼ ଦେ। ସତେ କାଁ ଗୋ ପିଲା? ହଁ, ହଁ। ତାହେଲେ ଡାକମା ତ। ହଁ। ସତେ ଡାକମା। ହଁ, ହଁ। ଇ ମା ହେ ତାରି ନାରୀ ନା, ହେ ତାରି ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା, ତାରି ନାରୀ ନା, ହେ ତାରି ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା। ଆରେ ହେ ତାରି ନାରୀ, ତାରି ନାରୀ ନାନା, ତାରି ନାରୀ ନାରୀ ନାନା। ଇ ମୋରେ ହେ ତାରି ନାରୀ ନା, ତାରି ନାରୀ ନାନା, ତାରି ନାନା, ତାରି ନାନା ଗୋ, ତାରି ନାନା ମା। ମାତ୍ରା ଜବର ଦେଉଡୁ ବାନା କର କନ୍ୟା। ମାଗୋ ସୃଷ୍ଟି ଆଦ୍ୟରୁ ମାତର ସମ୍ଭୂତ। ଆର୍ ଶୂନ୍ୟ ଶୂନ୍ୟ ମହାଶୂନ୍ୟ ତ ବାସ, ଶୂନ୍ୟ ତ ବାସ, ଶୂନ୍ୟ ତ ବାସ। ଆର୍ ବିକଟାଳ ରୂପ ତୁ ଭୟଙ୍କରୀ। ଆର୍ ବିକଟାଳ ରୂପ ତୁ ଭୟଙ୍କରୀ। ଆର୍ ସୃଷ୍ଟିକାରିଣୀ ତୁ ପ୍ରଳୟଙ୍କରୀ ମା ଦିବ୍ୟ ରୂପା ଯୋଗମାୟା। ମାଗୋ ସୁନେତ୍ରୀ ଅପର୍ଣ୍ଣା ଦେବୀ ଅନ୍ନପୂର୍ଣ୍ଣା ଭଗବତୀ, ଭଗବତୀ ଗୋ, ଭଗବତୀ ଗୋ। ଭବେ ଉଡ଼ା ତୋର ବିଜୟ ବାନା ଭଗବତୀ ଗୋ। ଆରେ ତୁ କଲେ କରୁଣା। ମୋର୍ କିଛି ନାହିଁ ଉଣା। ଆରେ ତୁ କଲେ କରୁଣା। ମୋର୍ କିଛି ନାହିଁ ଉଣା। ମହାଦେବ। ବାବା ହେ। ମହାଦେବ ବାବା ହେ। ମୁଇଁ ତ ନୃତ୍ୟ କରିବି ଏ ସଭା। ନନି ଲୋ। ମହାପୁରୁଷ ଶୁନଲେ କି ନାଇଁ ଯେ ଆମରଟା ମାମୁଁ ଘରକୁ ଟିକେ ପତ୍ର ନାଇଁ କାଁ ବୋଲି। ସତେ କେଁ? ଯେ ନା ଗୋ ମାମୁଁ। ପିଲା ଗୋ, ଆମର ବହୁତ ଶୁଣୁଛନ୍ କି ବୋଲୁଛେ। ଏ ମାମୁଁ ନି ଶୁନବାର ତାର ବୋଲି କଥା। ନାଇଁ ଶୁନବାର। ଆହା। ଏ ବାବୁ। କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଯେ ଆମ ଡାକ ନାଇଁ ଶୁନବାର ବୋଲୁଛନ୍। କେନ୍ତା କେଁ? ହଁ। ଯେ କେନ୍ତା ଗୋଟା କେ ଶୁନବେ ଯେ? ମାମୁଁ ଘରକୁ ଟିକେ ପତ୍ର ନାଇଁ କେଁ? ସତେ କେଁ? ହୁଁ। ନା ଗୋ ମାମୁଁ। ନା ଗୋ ଭାଞ୍ଜି। ପିଲା ଗୋ। ଓଏ। ଯେ ଆମର ବୋହୁ କେନ୍ତା କରି ଡାକଲେ ତାକୁ ଡାକ ଶୁନବେ ବୋଲୁଛୁ। ଏ ମା, ହେଟା ଗଲା ନି ଶୁନବା ବାଗେ। ନାଇଁ ଗୋ ମାମୁଁ। ଏ ମା, ତମର ବୋହୁକେ ଟିକେ କହିଦେବେ ଯେ ଭାବ ଭଉଜୀରେ ଡାକବେ। ସତେ କେଁ? ଓଏ। ଏ ବୋହୁ। କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଯେ ଭାବ ଭକ୍ତିରେ ଯଦି ଡାକବ ବୋଇଲେ ଆମ ଡାକ ଶୁନବେ ବୋଲୁଛନ୍। ହେନ୍ତା କେଁ? ହଏ, ହଏ। ତେଣୁକରି କେନ୍ତା କର୍ମା ଲୋ ବନି? ଏ ଭାବ ଭକ୍ତି ଲଗେଇ କରି ଟିକେ ଡାକମା। ଭାବ ଭକ୍ତି ଲଗେଇ କରି ଡାକମା। ହଏ, ହଏ। ତେଣୁକରି କଥାରେ କାଣା ଅଛି ଜାନିଛ? କାଣା ଅଛି? କହିଦେମି। ହଁ, ହଁ। ସତ୍ୟ କହିଦେମି ମୋର କେନେ ବନି। ହଁ, ହଁ। କହିଦେମି ତ। ହଏ ଲୋ। ଜନନୀ ଜନ୍ମଭୂମିଶ୍ଚ ସ୍ୱର୍ଗାଦପି ଗରୀୟସୀ। ହଁ, ହଁ। ନନି ଲୋ। ବାବା। ଜନନୀ ଏବଂ ଜନ୍ମଭୂମି। ହଁ, ହଁ। ସର୍ବଦେବାଦେବୀ ସନ୍ତୁଷ୍ଟ ହେବା ଦ୍ୱାରା ସର୍ବଦେବାଦେବୀ ଶାନ୍ତି ହୋଇଥାନ୍ତି ଲୋ ବନି। ହଏ, ହଏ। ତେଣୁକରି ଜନନୀ ଏବଂ ଜନ୍ମଭୂମି, ସର୍ବପ୍ରଥମରେ ହେଉଛନ୍ତି ଜନନୀ, ତାପରେ ଜନ୍ମଭୂମି। ଯେନ୍ତା କଥାରେ କହେସନ୍ ବନି, ମା ଜାନସି ବାପ୍ କିମ୍ବା ମା ଜାନସି ବାପ୍, ମାର ମମତା ପଣତ ଛାଇ, ଦୁଃଖ ସୁଖ ଦୁନିଆର ଆଶ୍ରା ସେହି ଲୋ ବନି। ତେଣୁକରି ଡାକମା ତ। ହଁ, ହଁ। ମାମୁଁ ଗୋ, ଶୁନବେ କି ନାଇଁ ଗୋ ପିଲା? ଶୁନବେ କି ନାଇଁ ବୋଲୁଛେଁ? ଶୁନବେ, ଶୁନବେ। ଶୁନବେ ତ? ହଁ, ହଁ। ହେନ୍ତା ଡାକମା ନାଇଁ କାଁ? ଡାକି ଦେ। ହଁ? ହଁ। ହୋ ପ୍ରଭୁ ଦୀନବନ୍ଧୁ ହଁ, ହଁ। ହୋ ପ୍ରଭୁ ଦୀନବନ୍ଧୁ। କୃପାମୟ ବ୍ରହ୍ମରାଶି। ମାମୁଁ ଗୋ, ଶୁନବେ କି ନାଇଁ ବୋଲୁଛେଁ ଗୋ? ଶୁନବେ, ଶୁନବେ। ଡାକମା ତ? ହଁ। ସତେ ଡାକମା? ହଁ। ଯିମା ତ ଗୋ ପିଲା। ହଁ। ସେତେକେ ଗୋ ପ୍ରଭୁ ଦୀନବନ୍ଧୁ। ଗୋ ପ୍ରଭୁ ଦୀନବନ୍ଧୁ। କୃପାମୟ ବ୍ରହ୍ମରାଶି। ତମେ ଦୀନବନ୍ଧୁ ମୋ ବନ୍ଧୁ ନହିଁ, ତମେ ଦୀନବନ୍ଧୁ ମୋ ବନ୍ଧୁ ନହିଁ, ମୋ ବନ୍ଧୁକେ ପକେ ଆସି। କୃପାମୟ ବ୍ରହ୍ମରାଶି ପ୍ରଭୁ, କୃପାମୟ ବ୍ରହ୍ମରାଶି। ନନି ଲୋ, ଦିନେ କେନ୍ତା ହେଇଥିଲା ଜାନିଛ ରେ ବନି? କେନ୍ତା ହେଇଥିଲା? କହିଦେମି ତ। ସତେ କହିଦେମି। ହେଲେ ମାମୁଁ ଗୋ, କେନ୍ତା ହେଇଛି ଜାନିଛ? କାଁ ହେଇଛେ? ଅଗାଧ ଜଳରେ ଡାକିଲା ଗଜ। ରକ୍ଷା କଲ ପ୍ରଭୁ ରାଧା ମାଧବ ହରି, ରାଧା ମାଧବ। ଅଗାଧ ଜଳରେ ଡାକିଲା ଗଜ। ରକ୍ଷା କଲ ପ୍ରଭୁ ରାଧା ମାଧବ ହରି, ରାଧା ମାଧବ। ମୁକତିର ପଥ ଦିଅ ଜଗନ୍ନାଥ, ମୁକତିର ପଥ ଦିଅ ଜଗନ୍ନାଥ, ଅଧମ ବିପିନ ବାସୀ। କୃପାମୟ ବ୍ରହ୍ମରାଶି ପ୍ରଭୁ, କୃପାମୟ ବ୍ରହ୍ମରାଶି। ହେଲେ ନନି ଲୋ, ମହାପୁରୁଷ ଶୁନଲେ କାଜେ ହାତ ମାମୁଁ ଘରକୁ ଟିକେ ପଚର ନାଇଁ କାଁ? ଏ ପିଲା ଗୋ। ଓ! ଶୁଣୁଛନ୍ କି ନି ବୋଲୁଛେଁ? ଶୁଣୁ ନି ହେବାଟା। ବିଲକୁଲ ନାଇଁ। ଓହୋ। ଏ ବହୁ। ବହୁ ଲୋ। କାଁ ବୋଇଲେ ଲୋ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଭଲ୍ ସେ ଡାକ ଯେ ଶୁନବେ ବୋଲୁଛନ୍। ଭଲ୍ ସେ ଡାକଲେ ଶୁନବେ? ହଏ, ହଏ। ସତେ ତ? ହଁ, ହଁ। ଏ ନାନୀ, ବୋଲେ ଭଲ୍ ସେ ବୋଲେ ସେ କେନ୍ତା କରି ଡାକଲେ ଶୁନବେ କହ ନାଇଁ କି ମାମୁଁ ଘର କାରବାରୀ। ସେ ମାମୁଁ ଗୋ। ଭଲ୍ ସେ ବୋଲେ କେନ୍ତା କରି ଡାକମୁ ଗୋ? ଏ ମାରେ ଭାବ ଭକ୍ତିରେ ଡାକ ବୋଲିଛେ। ସତେ ରେ? ହଁ, ହଁ। ଏ ବହୁ। ମାମୁଁ ଗୋ। ଓ! ଗୋ ପିଲା, ଭାବ ଭକ୍ତିରେ ଡାକ ବୋଇଲେ ଡାକନୁ। ହଁ। ଫେର୍ ଭାବ ଭକ୍ତିରେ ଡାକମୁ। ଯେ ତମର ମନ ଅଛେ ପାଖେ, ଆର୍ ଡାକୁଛ ପାଖେ ଯେ ଶୁନବେ। ମନ ଅଛେ ପାଖେ, ଡାକୁଛ ପାଖେ। ହଁ। କିଏ କହିଲା ଯେ ଗୋ ପିଲା? କିଏ କହିଲା କନା? ଏକ ଚିତ୍ତ, ଏକ ମନରେ ଡାକ ଯେ ଶୁନବେ। ହେନ୍ତା ନାଇଁ ବୋଲ ମାମୁଁ। ହଁ। ମାଙ୍କୁ ତ ଭାବ ଭକ୍ତିରେ ଡାକନା। ହଏ, ହଏ। ଇହାଦେ ଟିକେ ରସେଇ ବସେଇ କ ଡାକମା ବୋଲେ ମହାପୁରୁଷ ଶୁନବେ। ହଏ, ହଏ। ହେନ୍ତା ବୋଲବ। ହଏ ଗୋ। ହେଲେ ଆଗୋ ପିଲା, କେନ୍ତା କରମା ବୋଲୁଛେ? ଡାକି ଦିଅ। ଡାକମା ତ? ହଁ। ସତେ ଡାକମା? ହଁ। ଆର୍ ମା ଠାକୁରାଣୀ ଆଦି ଶକ୍ତି ଗୋ ମା, ହେଲେ ଆକୁଲେ ଡାକୁଛେ ତୋର ନାଁ। ଆର୍ ମା ଠାକୁରାଣୀ ଆଦି ଶକ୍ତି ଗୋ ମା, ହେଲେ ଆକୁଲେ ଡାକୁଛେ ତୋର ନାଁ। ଗୋ। ମୋର ଆଡ଼େ ମନ ଦେଇକରି ଚାଲ ଗୋ ପିଲା। ଗୋତର ଗୁଡ଼ି ଗମ୍ଭୀରା ନୁହାନ ବାହାରି। ଆଚ୍ଛା, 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 ଆଚ୍ଛା। ତୋର ଛୁଆ ଡାକୁଛେ ତ ମାମା, ମୋର ମା ଗୋ, ତୋର ଛୁଆ। ଆଚ୍ଛା, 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 ଆଚ୍ଛା। ଡାକୁଛେ ତ ମାମା। ଆର୍ ମା ଠାକୁରାଣୀ ଆଦି ଶକ୍ତି ଗୋ ମା, ଆକୁଲେ ଡାକୁଛେ ତୋର ନାଁ। ଆର୍ ମା ଠାକୁରାଣୀ ଆଦି ଶକ୍ତି ଗୋ ମା, ଆକୁଲେ ଡାକୁଛେ ତୋର ନାଁ। ହେଲେ ମାମୁଁ ଗୋ, ମହାପୁରୁଷ ଶୁନବେ କି ନାଇଁ ବୋଲୁଛେ? ଶୁନବେ। ଦେଖା, ଗୋତର ଗୁଡ଼ି ଗମ୍ଭୀରା ନୁହାନ ବାହାରେ, ତୋର ଛୁଆ ଡାକୁଛେ ତ ମାମା। ଗୋତର ଗୁଡ଼ି ଗମ୍ଭୀରା ନୁହାନ ବାହାରେ, ତୋର ଛୁଆ ଡାକୁଛେ ତ ମାମା। ଶ୍ରୀ ସତ୍ୟ ଦୁର୍ଗା ରୂପ ଗୋ ମା ମଙ୍ଗଳକାରୀ। ଇ ଜଗତକେ ଉଦ୍ଧାରିଲୁ ଗୋ ମା ମହିଷା ମାରି। ଶ୍ରୀ ସତ୍ୟ ଦୁର୍ଗା ରୂପ ହେଲୁ ଗୋ ମା ମଙ୍ଗଳକାରୀ। ଇ ଜଗତକେ ଉଦ୍ଧାରିଲୁ ଗୋ ମା ମହିଷା ମାରି। ତିନି ପୁରେ ଉଡ଼େ ତୋର ବାନା, ତିନି ପୁରେ ଉଡ଼େ ତୋର ବାନା। ହେଲେ ମାମୁଁ ଗୋ, ଶୁନବେ କି ନାଇଁ ଗୋ ପିଲା? ଶୁନବେ ତ? ଗୋତର ଗୁଡ଼ି ଗମ୍ଭୀରା ନୁହାନ ବାହାରେ, ତୋର ଛୁଆ ଡାକୁଛେ ତ ମାମା। ଗୋତର ଗୁଡ଼ି ଗମ୍ଭୀରା ନୁହାନ ବାହାରେ, ତୋର ଛୁଆ ଡାକୁଛେ ତ ମାମା। ହେଲେ ମାମୁଁ ଗୋ, ସତ୍ୟ ଯୁଗ ଗଲା ଗୋ ପିଲା। ହଁ, ହଁ। ଇହାଦେ କେନ୍ ଯୁଗ ଆସବା ବୋଲୁଛେ? ଏ ବୁଆ ହାତୀ ଯାଉଥିଲା ରେ, କି ମୁଇଁ ଖନ୍ଦରା ବୁଦ୍ଧି ନାଇଁ ହୋ ଦାଦା। ଇହାଦେ କେନ୍ ଯୁଗ ଆସବା ବୋଲୁଛେ? ହେଟା ଗଲା ନାଇଁ ସୁର ବାବା କେ। ନାଇଁ ଗୋ ପିଲା। ଏ ଗୋ। କେନ୍ଟା ଆସବା? ହଁ, ହଁ। କେନ୍ଟା ଆସବା ଗୋ ପିଲା? ଏ ବୁଆ, ସତ୍ୟ ଗଲା ବୋଲ। ସେ ତ ଜାନେ ଆସେ। ସତ୍ୟ କାଏ? ହଁ। ତମେ ରାତକଣା ଏନ୍ତା କେନ୍ତା ହେସ ଗୋ ସୁଦାମର ବାପା? ମତେ ଟିକେ ବାଟ ଟିକେ କହେଇ ଦେବ ତ। ସତେ କାଏ? ତମେ ଆଘେ ରହବ ବୋଲେ ମୁଇଁ ପଛେ ରହେମି। ସତେ କାଏ? ହଏ, ହାତ ଧରିକି ଟିକେ ନେବ। ଏ ବହୁ। କାଁ ବୋଇଲେ? କାଁ ବୋଇଲେ ଜାନିଛ? ତାରପରେ ତ୍ରେତୟା ଯୁଗ ଆସବା ବୋଲୁଛ। ତ୍ରେତୟା ଯୁଗ ଆସବା। ହଏ, ହଏ। ତ୍ରେତୟା ଯୁଗ। ତ୍ରେତୟା ଯୁଗରେ ମା କେନ୍ତା ଅବତାର ହେଇଥିଲେ ଜାନିଛ ଗୋ ପିଲା? କେନ୍ତା ଅବତାର? ଯେନ୍ ଅବତାର ହେଇଥିଲେ ଯେ, ସେ କଥା କହିଥିଲେ ଗୋ ପିଲା, ମୋର ମୁଡ ଘୁରି ଯାଉଛେ। ଆରେ ମା, କେନ୍ତା କେନ୍ତା ଲାଗି ଯାଉଥିବା। ମତେ କେନ୍ତା କେନ୍ତା ଲାଗି ଯାଉଛେ। ହଁ, ପଶୁ ଡାକ୍ତରଖାନା କେ ନେମି ନା ହୋ। କାଁ କରବ? ହେଥିଲାଗି କେନ୍ତା କରମି ଗୋ ପିଲା, ପୁରା ଡର ଲାଗୁଛେ ମତେ। ହଁ, କେନ୍ତା କେନ୍ତା ଲାଗୁଛେ ବୋଲେ ନାହେଲେ ଆମ୍ବୁଲାନ୍ସ କେ ଦେଖାମି। ହେଲେ ମାମୁଁ ଗୋ, ହେନ୍ତା କହିଦେମି ତ। ଆ ତ୍ରେତୟା ଯୁଗରେ ସେ ଲଙ୍କା ନଗରେ ଦେଉଥିଲୁ ତିପହରି ମା, ଦେଉଥିଲୁ ତିପହରି। ତୋର କରୁଣାରେ ହନୁ ଲଙ୍କା ପୁରୀ, ସୀତା ଖୋଜି ଆଇଲେ ଫିରି ଗୋ, ସୀତା ଖୋଜି ଆଇଲେ ଫିରି। ତ୍ରେତୟା। ତ୍ରେତୟା ଯୁଗରେ ସେ ଲଙ୍କା ନଗରେ ଦେଉଥିଲୁ ଦ୍ୱିପହରି ମା, ଦେଉଥିଲୁ ଦ୍ୱିପହରି। ତୋର କରୁଣାରେ ହନୁ ଲଙ୍କାପୁରୀ, ସୀତା ଖୋଜି ଆଇଲେ ଫିରି ମା, ସୀତା ଖୋଜି ଆଇଲେ ଫିରି। କେନ୍ତା ରଖିତା କରୁଣା, କେନ୍ତା କରୁତା କରୁଣା ମା। ମାମୁଁ ଗୋ, ପିଲା ଗୋ, ମା ଆସବେ କିନେ ବୋଲୁଛେ। ଆବା, ଆବା, ହରବର ହେଲା ନାଇଁ ହଏ। କେନ୍ତା କା? ଗୋ ତୋର ଗୁରି ଗମ୍ଭୀରାନୁ ଆନ ବାହାରି, ତୋର ଛୁଆ ଡାକୁଛେ ତ ମାମା। ଗୋ ତୋର ଗୁରି ଗମ୍ଭୀରାନୁ ଆନ ବାହାରି, ତୋର ଛୁଆ ଡାକୁଛେ ତ ମାମା। ମାମୁଁ ଗୋ, ହେଲେ ଏ ନନୀ, ଗୁଟେ କଥା ନ ବନି, ସତ୍ୟ ଯୁଗ ଗଲା, ତ୍ରେତୟା ଯୁଗ ବି ଗଲା, ଇହାଦେ କେନ୍ ଯୁଗ ଆସବା, ମାମୁଁ ଘରକୁ ଟିକେ ପଚର ନାଇଁ କାଁ? ଏ ମା ଗୋ ମାମୁଁ, ଏଛେନକା କେନ୍ ଯୁଗ ଆଏବା ଗୋ? ସେଟା। ସେଟା ବଏଲେ? ହେଟା ବଏଲେ ନାଇଁ ଜାନବାର୍। ଦ୍ୱିପହର ଗୋ। ସତେ କାଏଁ? ଦ୍ୱିପହର? ହଁ। ବହୁଲୋ। କାଁ ବଏଲେ ଲୋ? ଦ୍ୱାପର ଯୁଗ ବୋଲୁଛନ୍ କାଁ ହେଲେ? ଦ୍ୱାପର ଯୁଗ ବୋଲୁଛନ୍? ହଁ। ହେଲେ ଗୁଟେ କଥା ଲୋ ବନି। କାଏଁ କଥା? ଦ୍ୱାପର ଯୁଗରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? ମାମୁଁ ଗୋ। ଜାନିଛ କାଁ ଗୋ ପିଲା? ପିଲା ମାନେ ଜାନି ବୁଦା। ନାଇଁ ଜାନି। ତାହେଲେ କହିଦେମି ତ, ସତେ କହିଦେମି। ଦ୍ୱାପର ଯୁଗରେ ମହାଭାରତରେ ଯୁଦ୍ଧ ନିଜେ ତେ କରାଲୋ ମା, ଯୁଦ୍ଧ ନିଜେ ତେ କରାଲୋ। ମୋର ପାଣ୍ଡବର ରକ୍ତକୁ ପିଏ ଗୋ, ଦ୍ରୌପଦୀର ମାନ ରଖିଲୁ ମୋର ମା ଗୋ, ଦ୍ରୌପଦୀର ମାନ ରଖିଲୁ। ଦ୍ୱାପର ଯୁଗରେ ମହାଭାରତରେ ଯୁଦ୍ଧ ନିଜେ ତେ କରାଲୁ ମା, ଯୁଦ୍ଧ ନିଜେ ତେ କରାଲୁ। ମୋର ପାଣ୍ଡବର ରକ୍ତକୁ ପିଏ ଗୋ, ଦ୍ରୌପଦୀର ମାନ ରଖିଲୁ ମା, ଦ୍ରୌପଦୀର ମାନ ରଖିଲୁ। ତିନି ପୁରେ ଉଡ଼େ ତୋର ବାନା, ତିନି ପୁରେ ଉଡ଼େ ତୋର ବାନା। ରେ ମାମୁଁ ଗୋ, ଗୋ ତୋର ଗୁଡ଼ି ଗମ୍ଭୀରା ନୂଆ ନ ବାହାରି, ତୋର ଛୁଆ ଡାକୁଛେ ତ ମାମା। ଗୋ ତୋର ଗୁଡ଼ି ଗମ୍ଭୀରା ନୂଆ ନ ବାହାରି, ତୋର ଛୁଆ ଡାକୁଛେ ତ ନନୀ ଲୋ, ଏନ୍ତା ମହାପ୍ରଭୁଙ୍କୁ ଡାକି ଡାକି କରି ସକାଳ ପାଇଗଲେ ବି, ହଁ। ଏ ଜାଗାରେ ଅଥା ହେଇକରି ପଡ଼ିଗଲେ ବି, ଆଜି ମହାପ୍ରଭୁ ନାଇଁ ଶୁନନ ଲୋ ବନି। ସତେ କେଁ? ଆମେ କେନ୍ତା କର୍ମା ବୋଲୁଛ? କେନ୍ତା କର୍ମା ବୋଇଲେ? ଘରକେ ପଲାମା ନା କାଁ ବୋଲୁଛେ? ଘରକେ ଯିମା ନ? ହଁ। ସତେ କେଁ? ହଁ। ଚାଲ ଲୋ, ମୋର ଗେହ୍ଲି ବନି। ଚାଲ ଲୋ, ଚାଲ। ଚାଲ, ଚାଲ। ଯେ ନାଗ ଭାଞ୍ଜି ଗୋ! କହ ବଜା ମଶା। ନାଗ ଭାଞ୍ଜି! ଆଗୋ ସୁରୁନିନି! କାଁ ହେଲୁ ରେ ଗଜା ମଇଁଷିର ପୁଅ? ଏ ମା, ମତେ ଗାଡ଼େ ନାଇଁ ଶୁଆବୁ ରେ ମା, ଢେପେ ଶୁଆ ବଲବୁ। ପଟରଟ ହେଇ ହୋ। କେନେ ହେ ଖାଲେ? ଟିକ୍ ଟିକ୍ ହେଇଛି। କାହାରଟା, ତମରଟା? ତୋରଟା ଛିଡ଼ୁ। ମୋରଟା ନାଇଁ ଛିଡ଼େ ରେ ମା, ମୁଇଁ ସଂସାର ନାଇଁ। 505 ଖାଇ କରି ମର। ମୁଇଁ ସଂସାର ନାଇଁ ଦେଖବାର ତା, ତୁଇ ସଂସାର ଦେଖଲୁ ନ। ଯେ କାଏଁ ଏନ୍ତା କଲ ବୋଲୁଛେ? ଭିତରକେ ଆସ, ଭିତରକେ। ପାଗଇ, ଭିତରେ କାଏଁ କବାଟ ରଖିଛ ଗୋ? ଭିତରକେ ଆସ, ଭିତରକେ ଆସ। ସତେ? ହେ ନାରଖୁଲିରେ ନାଇଁ ହୁଏ ରେ ମା। ଯେ କାଁ ବୋଲୁଛ ଯେ? ଯେ ତମେ ସତେ ଯାଉଥିଲ? ହଏ। ଯେ ଯିବ ରେ ଯିବ, ସତ୍ କଥା। ଫେର୍ କାଁ ହଉଛେ ତମକେ? ହେଲେ ତମର ବହୁକେ ବଲବ କି? କାଁ ବଲମି? ମାମୁଁ ଡାକୁଛନ୍ ବଲବ ଯ। ସତେ କେଁ? ହଁ, ହଁ। ଯେ ନାଲା ବହୁ। ଯେ ନାଲା ବହୁ। ତୋର ବାଲ୍ କାଁ କଲୁ ରେ ମା? ସତେ କେଁ? ଯେ ନାଲା ବହୁ ଲୋ। ନାଲା ବହୁ। କାଁ ହେଲା ଲୋ ନନୀ? କାଁ ହେଲା ଲୋ ନନୀ? ଖାଇବ ତମେ କାହିଁ ଯାଇଥିଲ ବୋଲୁଛେଁ? କାଁ ହେଲା ତ କିଛି ନାଇଁ ବାବା, ତମେ ଯାଅ, କାଁ ହେଲା ଇଟା କହୁଛ? ଆରେ ଭାଇ ଖାଇ, ଯେନ୍ତା ଘରକେ ଯିମା ବଏଲ, ତମେ ତ ଆଘେ ଆଘେ ପଲେଇ ଗଲ। ଫେର୍ କାଁ ହେଲା? ମାମୁଁ ମତେ ଡାକି ଆନୁଛନ୍, ବାର ନାମ ଦାଗ ଦେଉଛନ୍। କାଁ ବୋଲୁଛନ୍ ଯେ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ତୋର ବହୁକେ ଡାକ, ତୋର ବହୁ ନେ ଆମର କବାର ଅଛେ ବୋଲୁଛନ୍। ମୋ ନାତନୀ ସାଥେ କାଁ କବାର ଅଛେ ବୋଲୁଛେ? କେ ଜାନେ, ମତେ ତ ଡାଉଟ ଲାଗୁଛେ ହେ ପିଲା। ହେନ୍ତା କାଁ? ହଏ। ଡାଉଟ ଲାଗୁଛେ? ହଏ। ସତେ କାଁ? ହଁ, ହଁ। ହେନ୍ତା ଟିକେ ପତି ଗ୍ରାସ ପଜ କାଁ କବାର ଅଛି? ଯେ ନା ଗୋ ମାମୁଁ। ପିଲା ଗୋ, ଯେ ମୋର ବହୁ ନେ ତମର କାଁ କବାର ଅଛି ଗୋ ମାମୁଁ? ତମର ବହୁକେ ବଲବ ଯ। କାଁ ବଲବ? ତମର ନାଁ ଆର୍ ଗାଁ ଟିକେ କହ ବଲବ ଯ, ମାମୁଁ କହିଛନ୍ ବଲବ ଯ। ସତେ? ହଏ। ଏ ବହୁ, କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ଏ, ତମର ନାଁ ଆର୍ ଗାଁ ଟିକେ କହିଦିଅ ବୋଲୁଛନ୍। ନାଁ ଆର୍ ଗାଁ ଟିକେ କହିଦିଅ ବୋଲୁଛନ୍। ହଁ, ହଁ। ନା ଗୋ, ପିଲା ଗୋ, ମୋର ଗୁଣିଆ ମାମୁଁ ଗୋ। ଆରେ ମୋର ସୁନା ଭାଜି ରେ। ମୋର ନାଁ ଗାଁ ତୁମେ କାଣା ପାଇଲ ଗୋ ପିଲା? ଏ ମା, ହେଟା ଗଲା ନାଇଁ ସୁର୍ ପାବାର କେ। କାଣା ଗୋ? ତମର ନାଁ ଆର୍ ଗାଁ ଯେବେ ଟିକେ କହେବ। ହେ, ମହାଦେବ ବାବା ଲିଙ୍ଗେ ଦୋରୋ, ଦୋରୋ ପାନ୍ ଟିକେ ରୁକମି ବୋଲଛେ। ତମେ କିଏ ଯେ କହ ତ? ଏ ବୁଆ, ହେଟା ଗଲା ନାଇଁ ପାରବାର। କିଏ? ହେ ମନ୍ଦିର ପୁଝାରୀ ହେ ମୁଇଁ ଗୋ। ପୁଝାରୀ? ହଁ। ଦେଖ, ତୁମର ପଇତା ଟିକେ ଦେଖ ତ। ଏ ମା, ପଇତାଟା ନାଇଁ ଦେଖବାର କେ? କାଇ ପଇତା? ଏ ଭିତରେ ପଇତା ଟିକେ ଦେଖ ତ। ଏ ଆମର ପୁଝାରୀ। ଆଗୋ, ତମେ ଯଦି ପୁଝାରୀ ହେବ, ଏଇ ଚମଡ଼ା ପିଟବା କିଏ? ଏ ମା, ରାତିରେ ପୂଜା କରସି। ଦିନରେ ଚମଡ଼ା। ତମର ନାଁ ଗାଁ ଟିକେ କହିଦିଅ ଯେ ଆମେ ଶୁନମୁ ବୋଲ। ହଁ, ହଁ। ମାମୁଁ ଗୋ। ହେନ୍ତା ହେଲେ କହିଦଉଛେ ଗୋ ପିଲା। ହଁ ଗୋ। ଆରେ ନା କହ, ନା କହ ବୋଲି ଆରେ ଦେଉଛ ଗୋ ରଡ଼ି। ହେଲେ ମୋର ନାହାର ପଛେ କାଏଁ ଯେ ମାମୁଁ, ଆର୍ ତୁମେ ଅଛ ପଡ଼ି। ଆରେ କହିଦଉଛେ ଶୁନୁଥ ଗୋ, ହେଲେ କହିଦଉଛେ ଶୁନୁଥ ଗୋ, ନାଁଟା ମୋର। ଇ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଗୋ, ଶୁନବ ଗୋ ପିଲା, ହେନ୍ତା କହିଦଉଛେ। ଆର୍ ନା କହ, ନା କହ ବାରି ଦଉଛ ଗୋ ରଡ଼ି। ଆର୍ ନା କହ, ନା କହ ବାରି ଦଉଛ ଗୋ ରଡ଼ି। ନାଁର ପଛେ କାଏଁ ଯେ ପିଲା ତୁମେ ଅଛ ପଡ଼ି। ହେଲେ କହିଦଉଛେ ଶୁନୁଥ ଗୋ, କହିଦଉଛେ ଶୁନୁଥ ଗୋ, ନାଁଟା ମୋର। ନା ଗୋ, ମୋର ମାମୁଁ ଗୋ। ଶୁନବ ତ, ଏ ମୋର ଢୁଲିଆ ମାମୁଁ, ଶୁନ, ଶୁନ। କହୁଛନ୍, ହେଲେ କହିଦଉଛେ ନାଁଟା ମୋର। ଏ ମଠୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ମଲା ରେ, ମଲା ରେ, ମଲା ରେ। ନା ପୁତ୍ର କେଡ଼େ ଉତ୍ପାତ, ମରି ଦୁର୍ଘଟଣା, ଖବର ଦୁଷ୍ଟାମି, ରକ୍ତା ଗୋବରା ଖୁଲା ଫୁଲା। ତତେ ଟକମାନେ ନେଇକରି କଟେଇ କରମି, ଛାଟ ହେଇଯିବୁ ତତେ। କଟାଲେ କାଁ କରବୁ? ଛାଟ ହେଇଯିବୁ ପାରେ। ନେଇକରି ଖାଇବୁ ଭାତ। ଟିଟଲାଗଡ଼ ପଲାବୁ। ନା ପତ୍ର ତୁନାର କେଡ଼େ ଉତ୍ପାତ ମରି ଯାଉଛନ୍ ଦେଖ। ହଁ, ହଁ। ମାମୁଁ ଗୋ, ଆର୍ କାଣା ଅଛି ଜାନିଛ ଗୋ ପିଲା? କାହେ ଯେ? କହିଦେମି ଗୋ ପିଲା। ହଁ। ସତ୍ୟ ତୁମର ମନ ଧ୍ୟାନ ଦେଇକରି ଶୁଣୁଥ। ହେ, ହେ। କହିଦଉଛେ, ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖଲିଆପାଲି, ଏ ଜିଲ୍ଲା ବୌଦ୍ଧ ସହର। ଆର୍ ପଞ୍ଚାୟତ ଲମ୍ବସରୀ, ଥାନା କଣ୍ଟାମାଲ, ପୋଷ୍ଟ ଅଫିସ ଖଲିଆପାଲି, ଜିଲ୍ଲା ବୌଦ୍ଧ ସହର। ନାଇଁ କରବ ପର ବୁଲି ଆବ ଆମର ଘର, ବୁଲି ଆଇଲେ ଖୁଆ ମଟନ ରସା ଝୁମେର। ନାଇଁ କରବ ପର ବୁଲି ଆବ ଆମର ଘର, ବୁଲି ଆଇଲେ ଖୁଆ ମୁଗ ରସା ଝୁମେର। କହିଦଉଛେ ଶୁଣୁଥ ଗୋ, କହିଦଉଛେ ଶୁଣୁଥ ଗୋ, ନାଁଟା ମୋର। ମାମୁଁ ଗୋ, ଇଆଡ଼େ ମାଷ୍ଟର ବ୍ଲାଷ୍ଟର ମାନେ ବସିଛନ୍, ତାକର ହିସାବରେ ଯିବ ଗୋ ପିଲା। ଏ ମଠୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ଏ ମଠୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ଆ ନା କହ, ନା କହ ବୋଲି ଦଉଛ ଗରାଡ଼ି, ନା ପଛେ କାଁଜେ ପିଲା ତୁମେ ଅଛ ପଡ଼ି। ଆ ନା କହ, ନା କହ ବୋଲି ଦଉଛ ଗରାଡ଼ି, ନା ପଛେ କାଁଜେ ପିଲା ତୁମେ ଅଛ ପଡ଼ି। ହେଲେ କହିଦଉଛେ ଶୁଣୁଥ ଗୋ, କହିଦଉଛେ ଶୁଣୁଥ ଗୋ, ନାଁଟା ମୋର। ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ହେଲେ କହିଦଉଛେ ନାଁଟା ମୋର। ନନୀ ର, ଇହାଦେ ମାମୁଁ ଘରକୁ କହେବ ଯେ ହେଲା ବଲେ ଆମକୁ। ଏ ମାମୁଁ ଗୋ। ହେଲା କେଁ? ମୋର ଏ ହବାରଦାର। ଆସିଗନୁ। ଏଇନଟା କହିଦିଅ ତମର ବହୁକେ ବଲବ ଯ। ସତେ? ହଁ। ଏ ବହୁ। କାଁ ବୋଲେଲ? କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ହେଟା ନାଇଁ ହୁଏ, ଇନଟା କହ ବୋଲୁଛନ୍। ଇନଟା କହ ବୋଲୁଛନ୍? ହଁ। ଯେ ନନୀ। ମାମୁଁ ଘର ତ ଥରେ ପଚରାଲେ ଯେ କହିଦେନା, ଫେର୍ ଇନଟା କହ ବୋଲୁଛନ୍। ହଁ। ଯେ ମୋର୍ ସୋର୍ ନାଇଁ ହେବା। କାଁ? ମୋର୍ ସୁନ୍ ନାଇଁ ହେବା। ସତେ କାଁ? ହଁ। ବୁହାରେ ନା ଫେର୍ ବାବାକେ। ନାଇଁ ଗୋ ପିଲା। ଆଜିକାଲି ଆର୍ ଭୁର୍ ଭୁରୁ ନାଇଁ ଚଲବାର୍ ରେ ମା। କାଣା ଚଲୁଛି? ଆଜିକାଲି ସେ ଲମଟା। ଲମଟା ବୋଲେ ସେଟା କେନ୍ତା ଗୋ ପିଲା? ଓ, ହେଟା କାଣା ନାଇଁ ଶୁନବାର୍ କେ? ନାଇଁ ଗୋ। ଏ, ଆଧାର କାର୍ଡ, ଆଧାର କାର୍ଡ। ଆଧାର କାର୍ଡ। ହଁ, ହଁ। ସତ୍ୟ କା? ହଁ, ହଁ। ଯେ ଆଧାର କାର୍ଡଟା ଶୁନଲେ ନେଲେ କାଁ କରବ ଗୋ ପିଲା? ଏ, ହେଟା କାଣା ନାଇଁ ଶୁନବାର୍ କେ? ଆଁ? ହେ ମନ୍ଦିର ପାନ କାର୍ଡ ରୁକ୍ମୀ ବୋଛେ। ହେନ୍ତା କା? ହଁ। ସତ୍ୟ ଗୋ ମାମୁ। ସତ୍ୟ ଗୋ ଭାଞ୍ଜି। ତାହେଲେ କହି ଦଉଛେ ମୁଇଁ। କୁହ ଗୋ ମୋର ସୁର ବରସେ। କହି ଦଉଛେ। ହଁ। ଆରେ କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ, ମୁଇଁ କାଳିନ୍ଦୀ ବନୁ। ଆଗୋ ମାମୁ, ଆରେ ସାୟା ଭିତରୁ ଜନ୍ମ ମୋର, ସାୟା ଭିତରୁ ଗୋ। ହ୍ୟାଲୋ। ହେନ୍ତା ବୋଲୁଛେ କାଁ ମୁଇଁ ସେଟା? କାଁ ବନି? କାଁ ବୋଇଲ? କାଁ ବନି? କମଲରୁ ଜନ୍ମ, ତମେ ଆଜି କମଲରୁ ଜନ୍ମ। ମୁଇଁ ଶାଢ଼ୀ ସାୟାରୁ ଜନ୍ମ ହେଲେ କାଣା ହେଇଯାଉଛି? ହେନ୍ତା ନାଇଁ ରେ ବନି। କେନ୍ତା ସେ? କମଳ ବୋଲନ୍ତି ପଦ୍ମ। ସତରେ? ରାଧା ଦେବୀଙ୍କର ଜନ୍ମ ବୃତ୍ତାନ୍ତର କଥା ମୁଇଁ ମାମୁଁ ଘରକୁ ଗୁଟ ଗୁଟ କରି ବୁଝେଇ କରି କହି ଦଉଛେ। ସତରେ? ଶୁଣୁଥାଉନ୍। ହଁ, ହଁ। ମାମୁଁ ଗୋ, ମୁଇଁ କହି ଦଉଛେ ଗୋ ପିଲା। ଆର୍ କମଳରୁ ଜନ୍ମ ମୋର, କାଳିନ୍ଦ୍ରୀ ବନୁ, କାଳିନ୍ଦ୍ରୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଏ ତମର ନନୀ। କାଁ ବୋଇଲ ଗୋ ପିଲା? ତମର ନନୀ କେବରୁ ହେ ତୁଲସୀ ମାଲି ପିନ୍ଧଲାନ ବୋଲଛେଁ। କେବରୁ ପିନ୍ଧଲିନ? ହଁ, ହଁ। ତାକୁ ପିଲାମାନେ ଦେଖିକରି ସହି ନାଇଁ ପାରବା। ହେଥିର୍ ଲାଗି। ବାଟେ ଘାଟେ ବି ଚଲେଇ ନାଇଁ ଦେବା। ହେଥିର୍ ଲାଗି। ହେଥିର୍ ଲାଗି ହେ ମାଲି ପିନ୍ଧିଛନ୍, ଡରବେ କାଁ ବୋଲି କରି ଟିକେ ହେଲେ। ହଁ, ନଜର ନାଇଁ ପଡ଼େ ବୋଲି। ମାମୁଁ ଗୋ, ମୁଇଁ କହି ଦଉଛେଁ ଗୋ ପିଲା। ହଁ, ହଁ। ଆର୍ କମଳରୁ ଜନ୍ମ ମୋର, କାଳିନ୍ଦ୍ରୀ ବନୁ, ମୁଇଁ କାଳିନ୍ଦ୍ରୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, କହି ଦଉଛେଁ ଗୋ ପିଲା। ଆର୍ କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ, କାଳିନ୍ଦୀ ବନୁ। କମଳରୁ ଜନ୍ମ ମୋର, କାଳିନ୍ଦୀ ବନୁ, କାଳିନ୍ଦୀ ବନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ତାପରେ କେନ୍ତା ହେଇଥିଲା ଜାନିଛ ଗୋ ପିଲା? କାଁ ହେଇଛେ? କହିଦେମି ତ? ହଁ, ହଁ। ସତ୍ୟ କହିଦେମି। ହଁ। ଆର୍ ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ବୃଷଭାନୁ ରାଜା ଜାଣ, ଯଜ୍ଞ ଏକ କଲେ ପୁଣ ଗୋ, ଯଜ୍ଞ ଏକ କଲେ ପୁଣ। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ସଜିଲେ ଭାନୁ ଗୋ, ସଜିଲେ ଭାନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଗଙ୍ଗା। ହଁ। ଯଜ୍ଞ କରିଥିଲେ ଗୋ ପିଲା। ହଁ। ହେଲେ କେତେ ଦିନ କେତେ ରାତି ଯଜ୍ଞ କରିଥିଲେ ଜାନିଛ? ହଁ, ହେଇଥିଲେ। କାଁ ହେଇଥିଲେ ନାଇଁ ଗୋ ପିଲା? ହଁ। କେତେ ଦିନ କେତେ ରାତି ଯଜ୍ଞ କରିଥିଲେ ଜାନିଛ କାଁ? କେତେ ଦିନ? କହିଦେମି ତ? ହଁ। ସତେ କହିଦେମି। ହଁ। ଆର୍ 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷ ସେ ଭୂମିକୁ, ଯଜ୍ଞ ଶେଷ ସେ ଭୂମିକୁ ଭାନୁ ଗୋ, ଶନିରେ ଭାନୁ। ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ମାମୁଁ ଗୋ, ତାପରେ କେନ୍ତା ହେଇଥିଲା ଜାନିଛ ଗୋ ପିଲା? କେନ୍ତା ହେଇଛେ? ଯେତେବେଲେ 7 ଦିନ 7 ରାତି ଯଜ୍ଞ କରିଥିଲେ। ଆଚ୍ଛା, ଆଚ୍ଛା। ତାରପରେ ପରେ ତାର ପର୍ଯ୍ୟନ୍ତରେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଛେ ଗୋ? ହେଲେ କହିଦେମି ତ। ହଁ, ହଁ, ହଁ। ଆର୍ ସଧିବା ବେଳରେ ଜାଣ ମହାତେଜ ଜ୍ୟୋତି ଜନ୍ମ, ମହାତେଜ ଜ୍ୟୋତି ଜନ୍ମ। ସଧିବା ବେଳରେ ଜାଣ ମହାତେଜ ଜ୍ୟୋତି ଜନ୍ମ, ମହାତେଜ ଜ୍ୟୋତି ଜନ୍ମ। ସେ ତେଜରୁ ଜନ୍ମ ମୋର, ସେ ତେଜରୁ ଜନ୍ମ ମୋର। ମୁଇଁ ରାଧା ତେଣୁ ଗୋ, ମୁଇଁ ରାଧା ତେଣୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଲେ ଗୁଟେ କଥା ଗୋ ପିଲା, ଇ କଥା ମୁଇଁ ନାଇଁ କହବାର୍, କିଏ କହୁଛନ୍ ଜାନିଛ? କିଏ କହୁଛେ ଗୋ? କହିଦେମି ତ? କହିଦେ। କହିଦେମି। ହେଲେ ଅଧମ ବିପିନର ଭାଷ ନ ଧରିବ ମୋର ଦୋଷ, ନ ଧରିବ ମୋର ଦୋଷ। ଅଧମ ବିପିନର ଭାଷ ନ ଧରିବ ମୋର ଦୋଷ, ନ ଧରିବ ମୋର ଦୋଷ। ବୁଝାଇ କହିଲି ଏହା, ବୁଝାଇ କହିଲି ଏହା, ପଦ୍ମ ପୁରାଣୁ, ମୁଇଁ ପଦ୍ମ ପୁରାଣୁ। ହେଲେ ମାମୁଁ ଗୋ, ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ଆର୍ ମୁଇଁ ରଜା ଘର ଝିଟେ, ମତେ ନାଇଁ ଭୁଲବ ମନୁ। ହେଇଗଲା କାଁ ଯେ? ଯେ ମାମୁଁ ଗୋ, ପିଲା ଗୋ, ଏଛେନ୍ କାଁ ହେଲା କାଏଁ? ଏଛେନ୍ ହେଲା, ହେଲା, ହେଲା। ସତେ କାଏଁ? ହଁ, ହଁ। ଏ ବହୁ। ଦେଖ, ହେ ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଆର୍ ଆମକୁ ନେଇ ଛାଡ଼ ନାଇଁ ଜି। ନେଇ ଛାଡ଼ବାରେ ନେଇ ଛାଡ଼ଛି, ସତ୍ କଥା। ହେଲା, କାଁ କରବ, ଗାଡ଼ି ଟିକେ ଖରାପ ଅଛେ ରେ ମା। କାଁ ହେଲା ଗୋ ପିଲା? କାଁ ବୋଲୁଛ? ଗାଡ଼ି ଟିକେ ଖରାପ ଅଛେ ବୋଲିଛେ। ଗାଡ଼ି ଖରାପ ହେଇଛେ? ହଁ, ହଁ। ଯାହା ହେଲେ ବି ଆଜି ନେଇ ଛାଡ଼ ଗୋ ପିଲା। ନାଇଁ ହେଇପାରେ। ଯାହା ହେଲେ ବି ନେଇ ଛାଡ଼ ନାଇଁ ଜି। ନାଇଁ ହେଇପାରେ ରେ ମା। କେନ୍ତା କରି ଯିମୁ କହ ତ ଆମେ ଏକଲା? ଏ ମା, ଚେଷ୍ଟା କର। ମାମୁଁ ଗୋ, ତମକୁ କାଏଁଥି ଲାଗି କହୁଛି ଜାନିଛ ଗୋ ପିଲା? କାଁ ବୋଲ? କହିଦେମି ତ। କହିଦିଅ। ହଁ। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ହେଲେ ମାମୁଁ ଗୋ, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ବାବୁ! କହୁଛ ଗୋ ପିଲା? ଡର ଲାଗୁଛେ ଗୋ ମାମୁଁ। ମାମୁଁ ଗୋ। ଆର୍ ମୋରଟା ଫକ୍ ଫକ୍ କରୁଛେ। ତୋରଟା ଯେବେ ଫକ୍ ଫକ୍ କରୁଛେ, ହଁ। ଏକଲା ଟୁଟାରେ ପୁରା ସଟ୍ କରା ଲଟକି ଯିବା ହେଲା। ମାମୁଁ ଗୋ, ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି। ହେଲେ ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମତେ ନାଇଁ ବି ଡର ଲାଗତା ଗୋ ପିଲା। କାଏଁଥି ଲାଗି ଡର ଲାଗୁଛି ଜାନିଛ? ଏ ରସିଆ ପିଲାକୁ ଦେଖି ଗୋ ମାମୁଁ, ଆର୍ ଦିହି ମୋର୍ ଧରିଛେ ଗୋ ତାତି। ଟିକ୍ ଟିକ୍ ନହେଲେ ଛିଡ଼ି ଯାଉ ହେୟା। ଆଗୋ, କେନ୍ କମର ବହୁକେ ନେଲେ ଇ ତାତି ଛାଡ଼ବା ବୋଲୁଛେଁ? ହେଟା ପଶୁ ଡାକ୍ତରଖାନାକେ ନେଲେ ଯେ ଛାଡ଼ବା। ନି, ନି। ହଁ। ହେଟା ପୋଷ୍ଟ ଅଫିସକେ ନେଲେ ଛାଡ଼ବା କାଁ ବୋଲୁଛେଁ? ନାଇଁ ଛାଡ଼େ, ନାଇଁ ଛାଡ଼େ। ହଁ, ହଁ। ହଁ। ମାମୁଁ ଗୋ, ଯିମା ଗୋ ପିଲା, ସତେ କାଁ? ଆର୍ ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ଏ ରସିଆ ପିଲାକୁ ଦେଖେ ଗୋ ମାମୁଁ, ସେ ମୋର୍ ଧରିଛେ ଗୋ ତାତି। 16 ବୟସେ ମୁଇଁ ଗଜରା କସି, 16 ବୟସେ ମୁଇଁ ଗଜରା କସି, ଆର୍ ଗଜରା କସି ଗୋ ଗଜରା କସି। ହେଲେ ମାମୁଁ ଗୋ, ସତେ ଜୁଇ ଯାଇ ଘେନା ରସ ମାଲତୀ, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଧକ୍ ଧକ୍ ଧଡ଼କୁଛେ ମୋର୍ ଛାତି। ହେଲେ ନନୀ ଲୋ, ଗୁଟେ କଥା ଗୋ ମାମୁଁ, ୟାର ମାଇଣ୍ଡ ଦିଅ, କାଁ ହେଇଛେ ଜାନିଛ? କହି ଦଉଛେଁ ମୁଇଁ, ଆର୍ ଯୁବା ଯୌବନ ମି ଗୁଟା ଦର୍ପଣ, ହେଇଛେ କଳା ଅନ୍ଧାର। ଆର୍ ଯୁବା ଯୌବନ ମି ଗୁଟା ଦର୍ପଣ, ହେଇଛେ କଳା ଅନ୍ଧାର। ଆର୍ ଛିନା ଛକାମା ଜୋର କରି ଦେଲେ ଲାଗୁଅଛେ ବଡ଼ା ଡର। ଆର୍ ଯୁବା ଯୌବନ ମି ଗୁଟା ଦର୍ପଣ, ହେଇଛେ କଳା ଅନ୍ଧାର। ଆର୍ ଛିନା ଛକାମା ଜୋର କରି ଦେଲେ ଲାଗୁଅଛେ ବଡ଼ା ଡର। ହେଲୋ ମାମୁଁ ଗୋ। କଥାକେ ହେତେଇ ଦେଲେ ଗୋ ପିଲା। ମୋ ଛାତି ଧକ୍ ଧକ୍ କରୁଛେ। ଚଉକ ଟିକେ ଦେଇଦେଲେ ଏକଲା ଚୁଟେ। ଆଗୋ, ହେ ଧକଧକି ଖାଲି ଅଜିତ ନ ଛଡ଼େଇ ପାରବା। ନାହେଲେ ଆର୍ ନାଇଁ ନ। ମାମୁଁ ଗୋ, ମୁଇଁ ସିନା ବହୁ ଆସିଲୁ, କିଛି ନା କୁହେ। ଆମ ନନୀ ଟିନା ଅଛନ୍ ତାହେଲେ ହେଥି ଲାଗି ମତେ ବଡ଼ା ଡର ଲାଗୁଛେ। ଏ, ତମର ନନୀର କଥା କାଣା କହେମି ରେ ମା? ହଁ। ଆଗୋ। ତମର ନନୀ ଗୁଟା ଗୁଟା ବାଟ ଟେକି ଦଉଛେ ରେ ମା। ଦେଖୁଛ କି ନି? ମତେ ବଡ଼ା ଡର ଲାଗୁଛେ। କାଁ ହେଇଛେ ଜାନିଛ? ଏ ଗାଁ ରସିଆ କରୁଛନ୍ ହୁରିଆ ଗୋ, କରୁଛନ୍ ହୁରିଆ ଗୋ, କରୁଛନ୍ ହୁରିଆ। ସେ କଥାକେ ଭାବିଦେଲେ ଗୋ ପିଲା, ମତେ କେନ୍ତା ଲାଗୁଛେ ଜାନିଛ? କହିଦେମି ତ, ସେଟା ଗଲାନ ଗୋ। ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ମୁଇଁ ତ ଯାଇ ନାଇଁ ପାରେ ଅନ୍ଧାର ରାତି, ଦେହେ ମୋର୍ ହରିଛି ଗୋ ଛାତି। ମାମୁଁ ଗୋ, ଯାହା ହେଲାନ ହେଲାନ ଗୋ ପିଲା, ଆମକୁ ଆର୍ ଗୁପା ଗୁନ୍ଦ୍ରା ନାଇଁ କରନ, ନାଇଁ ଛାଡ଼ନ। ନାଇଁ ହେବାରେ ବୋଲି ଯେ। ନାଇଁ ଛାଡ଼ନ। ନାଇଁ ହେବାରେ।